ଆଜ୍ଞା ମାନେ ନମସ୍କାର। ଆଜି ଆମର୍ ନୂଆପଡ଼ା ଡିଷ୍ଟ୍ରିକ୍ଟର ସମସ୍ତେ ପେଡ଼ବାଲେ ଗୁଟେ ଜାଗାରେ ପୁରା ଏକତ୍ରିତ ହେଇଛୁଁ, କେକାଜେ କି ଆମର୍ ଗୁଟେ ନୂଆ ୟୁନିୟନ୍ ବନବାକେ ଯାଉଛେ। ଆଉ ସେଥିର୍ଲାଗି ସମସ୍ତେ ଆଜି ଦେଖନ୍, ପାଗ୍ ଦେଖି ପାରୁଥିବେ, ପୁରା ଏନ୍ତା ବର୍ଷା ପାଗରେ ସମସ୍ତେ ଆସିଛନ୍, ଏକଜୁଟ ହେଇଛୁଁ ଆମେ। ଆଉ ସବକେ ଆପଣମାନକେ ମୁଇଁ ଭେଟ୍ କରିଦେବି। ସମସ୍ତେ ଆସିଛନ୍, ନିଜର ନିଜର ପରିଚୟ ଦେବେ। ଆଉ ସିନିୟର କଳାକାର ମାନେ ବି ଆସିଛନ୍, ତାଙ୍କର ସାଙ୍ଗେ ଆପଣମାନକେ ସବକେ ଭେଟ୍ କରିଦେବି। ଆପଣମାନେ ବି ଜାନିପାରବେ ନୂଆପଡ଼ାରେ କିଏ କିଏ ଅଛନ୍, ମାନେ ଭଲ୍ ଭଲ୍ କଳାକାର ସବୁ, ଛୋଟ୍ ବଡ଼୍ କଳାକାର ସବୁ ଆସିଛନ୍ ଆଜି। ତ ବେଶୀ ଖୁସି ଲାଗୁଛେ। ଆଜିର ବ୍ଲଗ୍ ଭିଡ଼ିଓରେ ଆପଣମାନେ ସବକେ ଦେଖିପାରବେ ଗୁଟେ ସାଙ୍ଗେ। ତ ଆଜି ଆମେ ଅଛୁ ଏଟା ଜାମଗାଁ ଏରିଆ, ଗୁଟେ ଫିଲ୍ଡରେ ଅଛୁ ଆମେ, ଭଲ୍ ଜାଗାଟେ। ଚାଲ ଆପଣମାନଙ୍କୁ ଦେଖୁଛେଁ। ଆଜି ସବୁ ନାଟକର, ସବୁ ବ୍ୟାଣ୍ଡ ପାର୍ଟିର, ସବୁ ମାନେ ଯେତେ ବି ପାଲା କୀର୍ତ୍ତନ, ସବୁ ଯେତେ ବି ପେଡ଼୍ ମାଷ୍ଟର ମାନେ କଳାକାର ଅଛନ୍, ସବୁ ଗୁଟେ ଜାଗାରେ ଆମେ ଏକତ୍ରିତ ହେଇଛୁଁ। ତ ଆପଣମାନକେ ଗୁଟେ ଗୁଟେ କରି ସବକେ ମୁଇଁ ଭେଟ୍ କରିଦେବି। ତ ଚାଲ, ଦେଖନ୍ ପଛଆଡ଼େ ସବୁ ଅଛନ୍। ତ ଆଜ୍ଞା ମାନେ, ବର୍ତ୍ତମାନ ଆମର୍ ଯେନ୍ ନୂଆ ୟୁନିୟନ୍ ବନବାକେ ଯାଉଛେ, ସମସ୍ତେ ଆସି ସାରଲେନ। ଆଉ ବର୍ତ୍ତମାନ ପୂଜା ବି ଆମେ ସରେଇ ସାରଲୁନ। ମା ସରସ୍ୱତୀ ସବକରୁ ପହେଲା ଆମେ ପୂଜା କଲୁ। ନାସ୍ତା ରଖିଦେଇଛୁ ଇନ, କିଏ ବି ମାନେ ଖାଇବା ଲାଗି ରେଡି ନି ହେଲେ। ସବକରୁ ପହେଲା ପୂଜା ସରଲା, ତାପରେ ନିଜର ପରିଚୟ ସବୁ ଦେବା ଲାଗି ଆଗ୍ରହ ଅଛନ୍। ତ ଗୁଟେ ଗୁଟେ କରି ଆପଣମାନକେ ମୁଇଁ ସବକର ପରିଚୟ ଦିଲେଇ ଦଉଛେଁ। ଚାଲ ଦେଖମା। ନମସ୍କାର। ମୋର୍ ପେଡ଼୍ ୟୁନିୟନ୍ ଭାଇ ଯେତ୍କି ବି ଅଛନ୍, ମୁଇଁ ସବକେ ନମସ୍କାର କରୁଛେଁ। ଆର୍ ପହେଲା ତ ମୋର୍ ଗୁରୁକେ ନମସ୍କାର ମୁଇଁ କରବି, ମୋର୍ ପିକୁ ଗୁରୁ ଶତପଥୀ। ଆରୁ ମୁଇଁ ରାଣୀମୁଣ୍ଡାରୁ ଆସିଛେଁ, ମୋର୍ ନାଁ ହଉଛେ ରୂପନାରାୟଣ ପଟ୍ଟା। ନମସ୍କାର। ଆଉ ଯେତେ ଭାଇମାନେ, ଆଜ୍ଞାମାନେ ଆଇଛନ୍, ସବକେ ମୋର୍ ନମସ୍କାର। ଶିବୁ ଗୁରୁକେ ମୋର୍ ନମସ୍କାର, ମୋର୍ ସେକେଣ୍ଡ ଗୁରୁ ରୂପନାରାୟଣକେ ବି ନମସ୍କାର। ଆର୍ ମୁଇଁ ରାଣୀମୁଣ୍ଡାରୁ, ମୋର୍ ନାଁ ହଉଛେ ବେଣୁଧର ବାଗ, ସ୍ମାଇଲ୍ ମେଲୋଡି ନେ ମୁଇଁ ବଜଉଛେଁ। ଟିକେ ଲାଉଡ୍ କରିବ, ହଁ। ନମସ୍କାର, ମୋର୍ ନାଁ ହଉଛେ ଗିରିଧାରୀ ନିଆଲ, ମୋ ଗାଁ ହଉଛେ କସେପାଣି, ଆଉ ମୋର୍ ଗୁରୁ ହଉଛନ୍ ବୀର ଆଉ ଟିକୁ ଶତପଥୀ ଆଉ ଜିତୁ ମେହର। ମୁଁ ହାତ ବି ପିଇ ଦେବ, ଧନ୍ୟବାଦ ଗଲ୍ପ। ଇନ ଉପସ୍ଥିତ ଥିବାର ସବୁ ଛୋଟ ବଡ଼ ପ୍ୟାଡିଷ୍ଟ ମାନଙ୍କୁ ମୋର ନମସ୍କାର। ମୋର୍ ନାଁ ହଉଛେ ମଟୁ ଧରୁଆ, ଆଉ ମୁଇଁ ବୁଢ଼ୀପଦରୁ ଆସିଛେଁ, ଆଉ ବରଗାଁ ନାଟରେ କାମ କରସି। ତାଙ୍କର ଲାଗି ତାଲି ହେଇଛି। ନମସ୍କାର, ମୁଇଁ ଚନ୍ଦ୍ରା ଗାଁନୁ ଆସିଛେଁ, ମା ଠାକୁରାଣୀ ବଜାସି। ସବକେ ମୋର୍ ନମସ୍କାର, ମୋର୍ ନାଁ ପଙ୍କଜ ମଲ୍ଲିକ ଚୌଧୁରୀ। ବହୁତ ବହୁତ ଧନ୍ୟବାଦ, ତାଲି ଉଠି ଯାଉ। ଆଜ୍ଞା ନମସ୍କାର, ସବକୁ ନମସ୍କାର କରୁଛେଁ, ଯେ କି ମୁଇଁ ଚନ୍ଦ୍ରା ଗାଁରେ ବଜାସି, ମା ଠାକୁରାଣୀ ମେଳାରେ। ମୋର୍ ନାଁ ହଉଛେ ମହେଶ ପରାଭି। ବହୁତ ବହୁତ ଧନ୍ୟବାଦ। ଆଜ୍ଞା, ସବକୁ ନମସ୍କାର। ମୁଇଁ NS ମେଲୋଡି ବଜାସି, ମୁଇଁ ଲିଲିଗଡ଼ା ନୁ ଆସୁଛେଁ, ମୋର୍ ନାଁ ହିମାଂଶୁ ବାଗ। ନମସ୍କାର, ମୋର୍ ନାଁ ବସନ୍ତ ନିଆଲ, ମୋର୍ ଗୁରୁ ଟିପି ଶତପଥୀ, ମୋର୍ କୁମନା ବ୍ଲକ, ମୁର୍ଗା ନାଚ, ଉଲବା ଡିଷ୍ଟ୍ରିକ୍ଟ। ତାଲି ଗୋଟେ ଜୋରସେ ମାର ସବୁ ଲୋକ୍। ଟିକୁ ଗୁରୁ ନମସ୍କାର କରୁଛେଁ। ମୁଇଁ ଲେସୁନପାଲିରୁ ଆସିଛେଁ। ମୋର୍ ନାଁ ହଉଛେ ପିଣ୍ଟୁ ଭୋଇ। ନମସ୍କାର, ମୋର୍ ନାଁ ରମେଶ। ଲେସୁନପାଲିରୁ ଆସିଛେଁ। ସମସ୍ତେ ନମସ୍କାର। ନମସ୍କାର, ମୋର୍ ନାଁ ହଉଛେ ବିଟୁ ବାଗ, ମୋର୍ ଗୁରୁ ହଉଛେ ଜିତନ ଆଜ୍ଞା, ଆଉ ସେକେଣ୍ଡ ଆମର ଟିକୁ ଆଜ୍ଞା, ମୁଇଁ ହଉଛେ ମହୁଲପଡ଼ା। ଭରତ ଜଗତ ପେଡ଼ବାଲା, ଜାମଗାଁ ନୁ ଆସିଛେ। ଇହାଦେ ଏହାନକେ ଆସିକିନା ବହୁତ ମଜା ଆସିଗଲା। ସବକେ ମୋର୍ ନମସ୍କାର, ମୋର୍ ନାଁ ହଉଛେ ଆଶିଷ ରଞ୍ଜନ ବାଗ, ଆରୁ ମୁଇଁ ବଜଉଛେଁ ରାଜା ମେଲୋଡି। ସବକେ ନମସ୍କାର, ମୋର୍ ଗୁରୁ ହଉଛନ୍ତି ଶ୍ରୀ ହରି ହଂସ, ମୋର୍ ନାଁ ନୀଲାମ୍ବର ପଣ୍ଡା, ମୁଇଁ ଶିବାଜୀ ମେଲୋଡିରେ ବଜଉଛେଁ। ନମସ୍କାର, ମୁଇଁ ଧନିଷା ମେଲୋଡି ବରଗାଁରେ ବଜାସି, ମୋର୍ ନାଁ ହେଲା ଯତୀନ ଦାସ। ଏଠାରେ ଯେତେ ବି ଉପସ୍ଥିତ ଅଛନ୍, ସବ୍ ଛୋଟ ବଡ଼ ଦାଦା ମାନକୁ ମୋର୍ ନମସ୍କାର। ଆର୍ ମୋର୍ ନାଁ ହଉଛେ ଧନଞ୍ଜୟ ଦୁରିଆ। ଆର୍ ମୁଇଁ ଖରିଆରରୁ ଆସିଛେଁ, ନବୀନ ମଲ୍ଲିକ ପଦାରେ ବଜାସି। ସବକୁ ନମସ୍କାର, ମୋର୍ ନାଁ ରିଖିରାମ ବାଗ, ଆରୁ ମୁଇଁ ଗାୟତ୍ରୀ ମେଲୋଡିରେ ବଜାସି। ନମସ୍କାର, ମୁଇଁ ଅନକାପୁରରୁ ଆସିଛେଁ ଅବିନାଶ ସାହୁ, ମୋର୍ ଟୋଲା କୃଷ୍ଣା ରେହେନା। ହଁ, ନମସ୍କାର। ନମସ୍କାର, ମୁଇଁ ସାଲେଭଟା ଆସିଛେଁ, ନମସ୍କାର, ମୋର୍ ନାଁ ଡୋଲାମଣି ହେତ୍ନା, ମୋର୍ ଗୁରୁ ହଉଛନ୍ ଟିକୁ ଶତପଥୀ, ମୁଇଁ ବର୍ତ୍ତମାନ ବରଗାଁ ସଂକେତ ମେଲୋଡିରେ ବଜାଉଛେଁ। ପେଡ଼୍ ମାଷ୍ଟର ୟୁନିୟନ ଗଠନରେ ପ୍ରଥମ ଅଧିବେଶନରେ ଯେତେ ବି ମୋର୍ ଭାଇ ଆସିଛନ୍, ସମସ୍ତଙ୍କୁ ଶୁଭେଚ୍ଛା, ଅଭିନନ୍ଦନ। ମତେ ତ ପ୍ରାୟ ସବୁ ଲୋକ୍ ଚିହ୍ନିଛନ୍, ଜାନିଛନ୍ ବି। ମୋର୍ ନାଁ ଜିତେନ୍ଦ୍ର ମେହେର, ଜିତୁ ବଏଲେ ସମସ୍ତେ ଜାନସନ୍। ମୁଇଁ ସିନାପାଲିର ପ୍ରାୟ ସମସ୍ତ ନାଟରେ କାମ କରସି, ମେଲୋଡିରେ କାମ କରସି, ସବୁଥି କାମ କରସି। ନମସ୍କାର, ଜୟ କଳା। ଆଜି ଆମର୍ ଅଞ୍ଚଳର ନୂଆପଡ଼ା ଡିଷ୍ଟ୍ରିକ୍ଟର ଯେନ୍ ଭାଇମାନେ ଏତେ ଚେଷ୍ଟା କରି କରି ଇ ଭଳିଆ ଉଦ୍ୟମ ଗୋଟେ କଲେ, ଆମକେ ସବୁ ଲୋକକେ ଗୋଟେ ପାଖକେ ଆନଲେ, ସେ ବନ୍ଧୁମାନକେ ପ୍ରଥମେ ବହୁତ ବହୁତ ଧନ୍ୟବାଦ। ଆର୍ ମୋର୍ ନାଁ ହଉଛେ ସ୍ୱରୂପ ସାଗର ଶତପଥୀ। ଆର୍ କାଏଁ କହେବି ତା, ଧନ୍ୟବାଦ। ଜୟ କଳା। ନମସ୍କାର, ମୁଇଁ ହଉଛେ ଗୌରୀଶଙ୍କର ହଂସ, ମୋର୍ ଗ୍ରାମ ହଉଛେ ଭବାନୀମାଲ, ଆର୍ ମୋର୍ ଗୁରୁ ହଉଛନ୍ ସ୍ୱରୂପ ସାଗର ଶତପଥୀ। ସବସେ ପହଲା ହେଲା ମୋର୍ ଗୁରୁ ସ୍ୱରୂପ ସାଗର ଶତପଥୀକେ ଜୁହାର କରୁଛେଁ ମୁଇଁ। ଆର୍ ମୁଇଁ ହଉଛେଁ କୃଷ୍ଣଚନ୍ଦ୍ର ହଂସ, ଲୋଟରୁ ଆସିଛେଁ। ଷ୍ଟାର ମେଲୋଡି ମୁଇଁ ବଜାସି। ହାଏ ଦର୍ଶକ ବନ୍ଧୁ, ଦେଖ ବର୍ତ୍ତମାନ ଆମର ଯେନ୍ କି ନୂଆପଡ଼ା ଡିଷ୍ଟ୍ରିକ୍ଟର ଯେତେ ବି ପେଡ଼୍ ମାଷ୍ଟର ମାନେ ଅଛନ୍, ସମସ୍ତଙ୍କର ଏକତା, ଦେଖ, ଏକତା ହେଇଛନ୍ ଆଉ ତାଙ୍କର ଗୋଟେ ୟୁନିୟନ ଗଠନ ହେଇଛେ। ଆଉ ୟୁନିୟନ ଭିତରେ କାଣା କାଣା ଚର୍ଚ୍ଚା ହେଲା ଆଉ କାଣା ହେଲା ଆଉ କିଏ ପ୍ରେସିଡେଣ୍ଟ ସେକ୍ରେଟାରୀ ରହିଲେ, କେନ୍ତା କରି ୟୁନିୟନ ଗଠନ କଲେ, ତାଙ୍କର ବିଷୟରେ ଟିକେ ତାଙ୍କର ପାଖେ ଯିମା ପଚରାମା। ସମସ୍ତଙ୍କୁ ମୋର ଅନୁରୋଧ, ନମସ୍କାର ଯେ ପଦ୍ମାବତୀ ୟୁଟ୍ୟୁବ ଚ୍ୟାନେଲକେ ସମସ୍ତଙ୍କୁ ସ୍ୱାଗତ। ଯେ ଇନ କାଣା କାଣା ଯେନ୍ ୟୁନିୟନ ଗଠନ କଲ ପେଡ଼୍ ମାଷ୍ଟର ଆଜ୍ଞା ମାନେ, ଯେ ସେ ବିଷୟରେ ଟିକେ କହିଲେ ଭଲ। ଜୟ କଳା। ଆମର ନୂଆପଡ଼ା ଅଞ୍ଚଳ ଯେତେ ବି କଳାକାର ପେଡ଼ିଷ୍ଟ ମାନେ ଅଛନ୍, ଆଜି ପର୍ଯ୍ୟନ୍ତ ବହୁତ ଅବହେଳିତ ହେଇକରି ଥିଲେ। ସେ ପେମେଣ୍ଟ ଦୃଷ୍ଟିରେ ହଉ କିମ୍ବା ଅନ୍ୟ ଯେତେ ବି ଅଛେ ଯେ ସେ ଦୃଷ୍ଟିରେ ହଉ, ସବୁଆଡ଼ୁ ଅବହେଳିତ ହେଇକରି ଥିଲୁ। ତ ହେଥିର୍ ଲାଗି ଆଜି ସବୁ ମିଶିକରି ଗୋଟେ ୟୁନିୟନ ବନାଲୁ। ବହୁତ ଖୁସିର କଥା ବି ଏ। ଆରୁ ପ୍ରାୟ ବହୁତ ଆସିଛନ୍ ଆମର, ଆର୍ କେତେ ଜଣ ନେଇ ଆସିପାରି, ସେମାନକେ ବି ଯୋଡ଼ବାର ଅତି ଶୀଘ୍ର ଚିନ୍ତା ଚାଲିଛେ, ଆର୍ ଯୋଡ଼ମୁ ଏକା। ଯେତେ ବି ଅବହେଳା ହଉଥିଲା ଯେ ତାର ବିରୁଦ୍ଧରେ ସ୍ୱର ଉଠାବା ଲାଗି ଆମେ ଇ ୟୁନିୟନ କରିଛୁ। ଦେନ୍ ପ୍ରଥମ ଜିନିଷ ତ ହଉଛେ ଆମର ଏକତା। ଏକତା ଥିଲେ ଏକା ଇ ଜିନିଷର ବିରୁଦ୍ଧରେ ଆମେ ସ୍ୱର ଉଠେଇ ପାରମୁ। ଯଦି ଏକତା ନାଇଁ ଥିବା ବେଲେ କିଛି ନାଇଁ କରି ହୁଏ। ସେଥିର୍ ଲାଗି ଆଜି ଆମେ ସବେ ମିଶଲୁ, ଆରୁ ଇଟା ହଉଛେ ଆମର ପ୍ରଥମ ଅଧିବେଶନ, ଆରୁ ଗୋଟେ ୟୁନିୟନ ବନାଲୁ। ଆଉ ୟୁନିୟନ ଭିତରେ ଯେନ୍ କି ମେନ୍ ଲୋକ୍ ବସନ୍, ପ୍ରେସିଡେଣ୍ଟ ହଉ, ସେକ୍ରେଟାରୀ ହଉ, ଉପଦେଷ୍ଟା ହଉ, କାଣା କାଣା ଇନ ଗଠନ କରାହେଇଛେ? ପ୍ରେସିଡେଣ୍ଟ ହିସାବରେ ଆମର ସ୍ୱରୂପ କୁମାର ଭାଇକେ ଚୟନ କରାହେଲା, ଆରୁ ଭାଇସ୍ ପ୍ରେସିଡେଣ୍ଟ ହିସାବରେ ମତେ କରାହେଲା, ଜିତେନ୍ଦ୍ର ମେହେର, ଆଉ କୋଷାଧ୍ୟକ୍ଷ ହିସାବରେ ଆମର ଅନାଦି ଭାଇକେ କରାହେଇଛେ, ତାରପରେ ସମ୍ପାଦକ ହିସାବରେ ଗିରୀଶ ନାଗ, ତାପରେ ଉପଦେଷ୍ଟା ହିସାବରେ ଆମର ଡୋଲାମଣି ହେର୍ନା, ଆଉ ସମସ୍ତ ପେଡ୍ ମାଷ୍ଟର ଭାଇମାନେ ସବୁ ଉପସ୍ଥିତ ଥିଲ। ଆଉ ଭଲ୍ କରି ଆମର ୟୁନିୟନ ଗଠନ ହେଇଯାଇଛେ। ଏଣୁ ଏଣକେ କୌଣସି ଅସୁବିଧା ସୁବିଧା ବିଷୟରେ ଚର୍ଚ୍ଚା ହେଲା। ତାରପରେ ଯେତେ ବି ଭାଇମାନେ ଯେକୌଣସି ଅନୁଷ୍ଠାନରୁ ଅସୁବିଧା ହଉଥିଲେ, ସେ ଜିନିଷମାନଙ୍କୁ ସେଟା ଆଧାରେ ରଖିକରି। ପାଉଣା ହିସାବରେ ହଉ, ସେଟା ଯେକୌଣସି ଅସୁବିଧାରେ ହଉ, ସେ ଜିନିଷମାନଙ୍କୁ ଆମେ ମାନେ ପ୍ରତିକାର କରବା ଲାଗି ସେ ଆମେ ୟୁନିୟନ ଗଠନ କରିଛୁ। ଏଣୁ ଏଣକେ ସବୁ ଭାଇମାନେ ବି ଆମର ନୂଆପଡ଼ା ଜିଲ୍ଲାର ଅଧିକରୁ ଅଧିକ ପେଡ୍ ମାଷ୍ଟର ଭାଇମାନେ ଇନ ଉପସ୍ଥିତ ରହିକରି ୟୁନିୟନକେ ମଜବୁତ କରବା ଲାଗି ଚେଷ୍ଟା କରିଛନ୍। ଚେଷ୍ଟା କରିଛନ୍। ଆର୍ ଯେନ୍ ଯେନ୍ ବି ନି ଆସଲା ବୋଲି ଯୋଡ଼ବା ଲାଗି ଚେଷ୍ଟା କରନ୍ ନାଇଁ? ସମସ୍ତେ ଚେଷ୍ଟା କରନ୍, ଯେନ୍ ଭାଇମାନେ ନାଇଁ ଆସି, ସମସ୍ତ ଭାଇମାନକେ ବି କୁହା ହେଇଛେ, ତାଙ୍କର ଆଡ଼ରୁ ଯେତେ ବି ଭାଇମାନେ ଅଛନ୍, ସମସ୍ତଙ୍କୁ ଯୋଡ଼ବା ଲାଗି ଚେଷ୍ଟା କରୁନ୍। ବହୁତ ବହୁତ ଧନ୍ୟବାଦ। ଜୟ କଳା, ଜୟ କଳା। ଅନୁସାରେ ଗାଇସ୍, ଆମର ନୂଆ ନିୟମ ମାନେ ସବୁ ଲାଗୁ ହେଇଛେ। ଆଉ ତ ହେ ଗାଇସ୍, ଆଜି ଆମର ମିଟିଂ ଥିଲା, ଯେନ୍ତା କି ନୂଆପଡ଼ା ଡିଷ୍ଟ୍ରିକ୍ଟର ସବୁ ପ୍ୟାଡ଼ିଷ୍ଟ ମାନେ ଆଜି ଗୁଟେ ଠାନେ ମାନେ ଏକତ୍ରିତ ଥିଲୁ। ପୁରା ବେଶୀ ଖୁସି ଲାଗଲା, ସବକର୍ ସାଙ୍ଗେ ଚିହ୍ନା ପରିଚୟ ହେଲୁ। ଆଉ ନୂଆ ନିୟମ ମାନେ ସବୁ ନିଜର ମତ ହିସାବେ ସବୁ ପ୍ରସ୍ତାବ ରଖଲେ କମିଟି ସାମନେ। ସବୁ କଡ଼ା ନିୟମ ମାନେ ସବୁ ବନା ହେଇଛେ, ଯେନ୍ତା କି ଯେକୌଣସି ପ୍ୟାଡ଼ିଷ୍ଟର ଯଦି ପଇସା କୌଣସି ମ୍ୟାନେଜର ଲଗେ ଫସିଛେ, ତ ସେ ଜିନିଷ ମାନେ ସବୁ ଚର୍ଚ୍ଚା ହେଲା। ଆଉ ଯେନ୍ ପ୍ୟାଡ଼ିଷ୍ଟ ମାନେ ମ୍ୟାନେଜର ମାନେ ପଇସା ଖାଇକି କାମ ନି କରୁଥି, ସେମାନଙ୍କର ବିଷୟରେ ବି ଚର୍ଚ୍ଚା ହେଲା। ଆଉ ସବୁ ନିୟମ ମାନେ, ନୂଆ ନୂଆ ନିୟମ ମାନେ ବନା ହେଇଛେ ଗାଇସ୍। ଆଉ ଏବେ ଯେନ୍ତା କି ସଭାପତି ନା ଆମର ଯେନ୍ କମିଟିର ସଭାପତି ହଉଛନ୍ ମିଷ୍ଟର ଟିକୁ ଦା, ମିଷ୍ଟର ସ୍ୱରୂପ ସାଗର ଶତପଥୀ। ତ ତାଙ୍କର ଅନୁଯାୟୀ ସବୁ ନିୟମ ମାନେ ବନା ହେଇଛେ, ମାନେ ଯେତେ ଲୋକ୍ ବି ଏବେ କାମ କରବେ, ସବୁ ସେ ନିୟମ କେ ମାନି କରି କାମ କରବେ। ଯେନ୍ତା କି ଆମର ଯେନ୍ ମାନେ ପଇସା ଖାଇକି କାମ ନି କରତେ, ସେମାନଙ୍କର ତ ପୁରା ଲାଗିଗଲା ୱାଟ ବଢ଼ି ଜାନ। ମାନେ ୟୁନିୟନ ତରଫରୁ ପୁରା ସବୁ ଫାଇନ୍ ଆଉ କାର୍ଯ୍ୟାନୁଷ୍ଠାନ ମାନେ ନିଆଯିବା, ଯଦି ଏନ୍ତା ମାନେ ଗଲତି କାମ ମାନେ କରବେ ବେଲେ। ଆଉ ସବକର୍ ଯେତେ ବି ଏଟା ତାଙ୍କର ଆଡ଼ୁ ଆଦେଶ ଅଛେ, ଯେନ୍ ମାନଙ୍କର ପଇସା ମାନେ ପ୍ୟାଡ଼ିଷ୍ଟ ମାନେ ଖାଇଛେ, ସବୁ ଫିରା ହବ ବୋଲି। ତ ସବକର୍ ଅଛେ, ହେନ୍ତା କି ମୋର୍ ବି ମା ମେଲୋଡିକେ ଦେବାର ଅଛେ, ମୋର୍ ଯେନ୍ ଆଡଭାନ୍ସ ନେଇଥିଲି ମୁଇଁ ସେଟା। ତ ମତେ ବି କହିଛନ୍ ଜଲ୍ଦି ଅତି ଶୀଘ୍ର ସେନର୍ ପଇସା ଫିରାଅ, ଯଦି ତମେ କାମ ନି କର ବେଲେ। ତ ୟା କାରଣେ ସବକେ ୱାର୍ଣ୍ଣିଂ ମାନେ ଦିଆହେଇଛେ। ଆଉ ଭଲ୍ ଆକାରରେ ଅନୁଷ୍ଠାନରେ କାମ କର, ଠକ ବଡ଼ କାମ ଏନ୍ତା ନି କର ବୋଲିକି ଆମର ଯେନ୍ ୟୁନିୟନ ତରଫରୁ ସବୁ ନିୟମ ମାନେ ବନା ହେଇଛେ ଆଉ ସବକେ ୱାର୍ଣ୍ଣିଂ ଦିଆହେଇଛେ। ତ ଆଶା କରୁଛେ ଏଇ ବର୍ଷ ସବୁ ଲୋକ୍ ଭଲ୍ ଆକାରରେ କାମ କରବେ। ସବୁ ପ୍ୟାଡ଼ିଷ୍ଟ ମାନକେ ଏଇ ଭିଡିଓଟା ସେୟାର କରିଦିଅନ୍। ଆଉ ଯେତେ ବି ଅଛନ୍ କଳାହାଣ୍ଡି ଡିଷ୍ଟ୍ରିକ୍ଟ, ଛତିଶଗଡ଼, ବଲାଙ୍ଗୀର, ବରଗଡ଼ରୁ, ଯଦି ନୂଆପଡ଼ାରେ କିଏ କିଏ କାମ କରୁଛନ୍ କି କାମ କରବାକେ ଆସୁଛନ୍ କି ମାନେ ପ୍ରୋଗ୍ରାମ ମିଲୁଛେ ବେଲେ ଗୁଟେ ଥର ତମର ନୂଆପଡ଼ା ସାଙ୍ଗସାଥି ମାନଙ୍କର ସାଙ୍ଗେ କଥା ହେଇଦିଅ। ଆଉ ମାନେ କାଣା କି ଗୁଟେ ଗୁଟେ ଅନୁଷ୍ଠାନରେ ପଇସା ଖାଇକି ପିଲାମାନେ କାମ ନି ଯିବାର, ଆଉ ଗୁଟେ ଗୁଟେ ଅନୁଷ୍ଠାନରେ ମାନେ ପଇସା ରହିଯାଇଛେ ପିଲାମାନଙ୍କର। ତ ସେଥିଲାଗି ସବୁ କଳାହାଣ୍ଡି ହଉ କି ବଲାଙ୍ଗୀର ହଉ କି ଛତିଶଗଡ଼ ଯେନ୍ନୁ ବି ଆସୁଛନ୍, ଆପଣମାନେ ଗୁଟେ ଥର କଣ୍ଟାକ୍ଟ କରିଦିଅନ୍। ହୁଏତ କୌଣସି ଡିସ୍ପ୍ୟୁଟ୍ ରହିପାରେ ସେ ଅନୁଷ୍ଠାନ ଆଉ ପ୍ୟାଡ଼ିଷ୍ଟ ଭିତରେ। ତ ସବୁ ଜିନିଷର ଆଉ ନେକ୍ସଟ ମିଟିଂ ଯେନ୍ଟା ହେବା, ସେନ କଳାହାଣ୍ଡି ଡିଷ୍ଟ୍ରିକ୍ଟ, ବଲାଙ୍ଗୀର ଡିଷ୍ଟ୍ରିକ୍ଟ ସବୁର ମାନେ ପ୍ୟାଡ଼ିଷ୍ଟ ମାନକେ ଏକତ୍ରିତ କରବା ଲାଗି ସଭାପତି ନିର୍ଣ୍ଣୟ କରିଛନ୍ ଆଉ ଆଦେଶ ଦେଇଛନ୍। ସମସ୍ତେ ନିଜର ସାଙ୍ଗସାଥି ଯେତେ ବି କଳାହାଣ୍ଡିରେ ଅଛନ୍, ଆମର ବଲାଙ୍ଗୀର ଡିଷ୍ଟ୍ରିକ୍ଟରେ ଅଛନ୍, ସବକେ ଡାକବା ଲାଗି କହିଛନ୍। ତ ମୁଇଁ ଆପଣମାନକେ କହିଦେଇଛେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଥ୍ରୁରୁ, ଯେତେ ବି ଆପଣମାନେ କଳାହାଣ୍ଡି ଡିଷ୍ଟ୍ରିକ୍ଟ ହଉ କି ବଲାଙ୍ଗୀର ଡିଷ୍ଟ୍ରିକ୍ଟ ହଉ, ଆପଣ ପ୍ୟାଡ଼ିଷ୍ଟ ମାନେ ଅଛନ୍ ସବେ, ଯେ ନେକ୍ସଟ ମିଟିଂ ହେବା ସେଟା ମାନେ ଡେଟ୍ ତ ନି କହେବାର୍ ତା, ସେଟା ସଭାପତି ଆଉ ଉପସଭାପତି କହେବେ। ତ ସେ ଆକାରରେ ଆପଣମାନକେ ମୁଇଁ ଜଣାବି ୟୁଟ୍ୟୁବ୍ ମାଧ୍ୟମରେ। ଆପଣମାନେ ପ୍ୟାଡ଼ିଷ୍ଟ ମାନେ ଯେନ୍ ବି ସବେ ଆସବେ, ସବୁ ମିଶମା, କଥାବାର୍ତ୍ତା ହେମା, ଭଲ୍ ଲାଗ୍ବା। ଆଜି ତ ପୁରା ଖୁବ୍ ଭଲ୍ ଲାଗଲା, ଭଲ୍ ଭଲ୍ ଜିନିଷ୍ ମାନେ କହେଲେ ସବୁ ଯେନ୍ ସିନିୟର ପ୍ୟାଡ଼ିଷ୍ଟ ମାନେ ସବୁ ଆସିଥିଲେ। ଆଉ ନେକ୍ସଟ ଟାଇମ୍ ତ ସବକେ ଡାକୁଛନ୍, ମାନେ ସବକେ ନିମନ୍ତ୍ରଣ କରବା ଲାଗି ସଭାପତି ଆଜ୍ଞା କହିଛନ୍। ତ ବେଶୀ ଲୋକ୍ ଫେମସ୍ ପ୍ୟାଡ଼ିଷ୍ଟ ମାନେ ଆସବେ, ସବକେ ଆପଣମାନକେ ନେକ୍ସଟ ବି ବ୍ଲଗ୍ ବନାବି ଆର୍ ଆପଣମାନକେ ଦେଖାବି ପୁରା ଷ୍ଟାର୍ଟିଂରୁ। ଆଜି ପାଗ ଲାଗି ମୁଇଁ ବ୍ଲଗ୍ ସୁଟିଂ କରବା ଲାଗି ଇଚ୍ଛା ନାଇଁ ଥି। ଫେର୍ ଏଇଟା ଯେନ୍ ଘରର କାମ ଫାମ ଥିଲା, ତ ମୁଇଁ ବି ଟିକେ ଲେଟ୍ରେ ଗଲି, ସେଥିଲାଗି ସୁଟିଂ ଭଲସେ ନାଇଁ କରିପାରି। ନେକ୍ସଟ ଯେନ୍ଟା ହେବା ସେଟା ସେ ମିଟିଂକେ ଆପଣଙ୍କୁ ଫୁଲ୍ ଡିଟେଲ୍ସରେ ଦେଖାବି, ପୁରା ଭଲ୍ କରି ଦେଖାବି ବ୍ଲଗ୍ ଭିଡିଓ ସୁଟିଂ କରିକିନା। ତ ଫିଲହାଲ ଆପଣମାନେ ଏଇ ଭିଡିଓଟା ଯେତେ ବି ମାନେ ପ୍ୟାଡ୍ ମାଷ୍ଟର ମାନକେ ଆପଣମାନେ ଜାନିଛନ୍, ସେମାନକେ ସେୟାର କରବାଟା ନାଇଁ ଭୁଲବେ ଗାଇସ୍। ଆଉ ବେଲେ ସବୁ ଜିନିଷର ଏବେ ଚେଞ୍ଜ କରୁଛନ୍ ସବୁ ଜିନିଷର। ଏଇଟା ମାନେ ଯେତେ ବ୍ୟାକଅପ୍ ଫ୍ୟାକଅପ୍ ଆମେ ଦିଆଯାଉଛେ, ସବୁ ଜିନିଷ ଚେଞ୍ଜ କରିଛନ୍। ଭଲ୍ କରି ସବୁ ପେଡ୍ ମାଷ୍ଟର ମାନେ ରହେବେ, ଯେନ୍ତା କି କିଛି ବି ଠକମନ କାମ ନାଇଁ କରବେ। ଏନ୍ତା ହଉଥିଲା ଯେ କି ମାନେ ବ୍ୟାକଅପ୍ ମାନେ ଲୋକ୍ ମାନେ ଖରାପ ବ୍ୟାକଅପ୍ ବି ସେ ଅଧିକ ପଇସାରେ ବେଚି ଦେଇଥିଲେ ଆଉ ଠକମନ କାମ ନାଇଁ କରିଥିଲେ। ତାକର୍ ବ୍ୟାକଅପ୍ ଅଛି ତାକର୍। ତ ଇ ଜିନିଷ ସବକେ ରୋକ୍ ଟୋକ୍ ଲଗେଇ ଦେଇଛନ୍। ଆଉ ସଭାପତି ଆଜ୍ଞା ଯେନ୍ ନିଷ୍ପତ୍ତି ଦେଇଛନ୍ ସେଟା ସବୁ ପିଲାମାନକେ ମାନବାର୍ଟା ବାଧ୍ୟ ହେ। ତ ସେଥିଲାଗି ଆମେ ବି ସବୁ ଇ ଜିନିଷ୍କେ ମାନୁଛୁଁ। ମୁଇଁ ବି ବହୁତ ଜଲ୍ଦ ଆପଣମାନଙ୍କର ଲାଗି ମାନେ ଗୋଟେ ନୂଆ ଟିମ୍ରେ ମୁଇଁ ଜଏନ୍ କରିବି ଭାବୁଛେଁ। ତ ଆପଣମାନଙ୍କର ଲାଗି ବହୁତ ଜଲ୍ଦ ମୁଇଁ ସେ ଜିନିଷଟା ଡିକ୍ଲେୟାର କରିବି, କେନ୍ ଟିମ୍ରେ ମୁଇଁ ରହିବି ବୋଲିକି। ଆଉ ମା ମେଲୋଡ଼ିରେ ତ କାମ ନାଇଁ କରି ପାରେ ନା, କାହିଁକି ଯେ ସେମାନେ ଅଲରେଡ଼ି ରଖିଛନ୍ ନା ପେଡ଼ିସ୍, ତ ବୁଲବୁଲ ଦାସ ସେନ, ତ ମୁଇଁ ତ ସେନ ନାଇଁ ଯାଇପାରମି। ନୂଆ ଟିମ୍ ଗୋଟେ ମୁଇଁ ଜଏନ୍ କରିବି, ତ ଆପଣମାନଙ୍କୁ ଜଣେଇଦେବି। ଆଉ ଏ ଭିଡିଓଟା ସେୟାର କରିଦିଅନ୍ ସବୁ ପେଡ୍ ମାଷ୍ଟରମାନଙ୍କ ଲାଗି। ଆଉ କାଲିଠାରୁ ଆପଣମାନଙ୍କ ଲାଗି ରିଆକ୍ସନ୍ ଭିଡିଓ ସବୁ ଯେତେ ବି ଆମର ଅଛି, କେନ୍ କେନ୍ ମେଲୋଡ଼ି ନୂଆ ନୂଆ ସେଟଅପ୍ ଅଛି, ସବୁ ଭିଡିଓ ବନାଟା ଷ୍ଟାର୍ଟିଂ କରିଦେବି ନା ମୁଇଁ। ତ ଠିକ୍ ହେ ଗାଇସ୍, ମିଲମା ନେକ୍ସଟ ଭିଡିଓରେ। ସବକେ ନମସ୍କାର।